Welcome back to my channel. ଜୁହାର, ଜୟ ମା ସମଲେଇ। ପହଲା ଭିଡିଓରେ ମୁଇଁ ମୋର୍ ଇଣ୍ଟ୍ରୋଡକ୍ସନ୍ ଦେଇଥିଲି। ଆଜିର୍ ଭିଡିଓରେ ଆସନ୍ ଦେଖାମି ମୋର୍ ଘର୍। ଜେନେରାଲି ମୋର୍ ଘର୍ ଏତେ ସଫା ସୁତରା ନେଇ ଥାଏ, ତ କିଛି ଯଦି ମେସ୍ ଥିବା ବେଲେ ଇଗ୍ନୋର କରବେ ପ୍ଲିଜ୍। ଆଉ ଏବେ ଆମକେ ଅଲଗା ଘରକେ ସିଫ୍ଟ କରବାର ଅଛେ ବେଲେ ସବୁ ଜିନିଷ୍ ଟିକେ ଟିକେ କିନା ପ୍ୟାକ୍ କରା ହଉଛେ। ତ ଇଟା ଦେଖୁନ୍ ମୋର୍ କିଚେନ୍। ଇନ ଅଛେ ମୋର୍ ଫ୍ରିଜ୍, ଆଉ ଇଟା ମାନେ ଅଧା ଅଧା ପ୍ୟାକ୍ ହେଇକିନା ଅଛେ ସାମାନ ମାନେ। ଇଟା ଏଣ୍ଟ୍ରି କଲା ଗେଟ୍ ଏ, ଆଉ ଇଟା ମୋର୍ ଲିଭିଂ ରୁମ୍ ଏ। ସାମନାରେ ମୋର୍ ଭଗବାନ ଅଛନ୍, ମୁଇଁ ପୂଜା କରସି। ଇଟା ମୋର୍ ଏକ୍ସରସାଇଜର ସାଇକେଲ ଏ, ଆଉ ଇଟା ତ ସୋଫା ଏ। ଇଟା ମୋର୍ ଟିଭି। ବାଲକୋନିରେ ସନ୍ଧ୍ୟାରେ ବହୁତ ଭଲ୍ ଲାଗ୍ସି, ଇନ ଛୁଆମାନେ ସନ୍ଧ୍ୟାରେ ଖେଲୁଥିସନ୍। ୱାସିଂ ମେସିନ୍ ଇନ ଅଛି ବାହାରେ ବାଲକୋନିରେ। ନା, ସାମନାରେ ମନ୍ଦିର ଅଛି। ଆଉ ଏଠି ସିଧା ଗଲେ ମୋର୍ ବେଡରୁମ୍ ଅଛି। ଇ ବେଡରୁମ୍ର ଯେନ୍ କବର୍ଡ ଅଛେ, ଇନ ମୋର୍ ସବୁ ସାମାନ ରହିସି। ଇଟା ଆମର୍ ଆଟାଚ୍ ଲାଟ୍ରିନ୍ ବାଥରୁମ୍ ଏ। ଇଟା ମୋର୍ ସେକେଣ୍ଡ ବେଡରୁମ୍ ଏ। ଇ ବେଡରୁମ୍ର କବର୍ଡରେ ସବୁ ମୋର୍ ହଜବେଣ୍ଡର ସାମାନ ମାନେ ରହିସି। ତ ଏତ୍କି ଏକା ଏ ମୋର୍ ଘର୍, 2 ବେଡରୁମ୍, ହଲ୍, କିଚେନ୍, 2 BHKର ଘର୍ ଏ ମୋର୍। ଆଉ ବହୁତ ଜଲ୍ଦି ଆମେ ଇ ଘର୍ ଛାଡ଼ିକିନା ଫିର୍ ନୂଆ ଘରକେ ସିଫ୍ଟ କରମୁ, ତ ମୁଇଁ ନୂଆ ଘରର ବି ଭିଡିଓ ବହୁତ ଜଲ୍ଦି ବନାବି ଆଉ ଅପଲୋଡ଼ କରବି।